ଆଉ ଇ ବାବୁକେ ଝାଡ଼ା ଲାଗୁଛେ ଆକ୍ଚୁଆଲି, ଯେ ନାଇଁ ଟିକେ ଟେର୍, ମାନେ ଟିକେ ଟରଉଛେ। क्या बोला तूने? ଏମାନେ ଖାଲି ଟୁକେଲ ଟୁକେଲ ହେଇଯାଉଛନ୍ ଦି ପଟ। ଇସି। ହାଏ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ମୁଇଁ ଗଣେଶ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ୍ ଗୁରୁ ହେଇଯା ସୁରୁକେ। ସୋ ଫ୍ରେଣ୍ଡସ୍ ମାନେ, ଏଇଟା ମୋର ପହଲା ଭ୍ଲଗ୍। ଆର୍ ଆଜି ଆମେ ଆଇଛୁଁ ଆମର ବଲାଙ୍ଗୀରର ହାତୀ ପାହାଡ଼ ବଲସନ୍, ଯେନ୍ଟାକି ଆମେ ପୁରା ଦେଶୀ ଭାଷାରେ କହେସୁଁ ଚାନ୍ଦଲି ଡଙ୍ଗର ବୋଲିକରି, ବୁଝଲ ତ? ବଏଲେ ଦେଖ, ଇନ ପାଏନ୍ ଭୁରେ ଭୁରେ ପକଉଛେ, ମୋର ମୁହଁ ମାଟି ଭିଜି ଭୁଜା ଗଲାନ। ଆଉ ଏରିଆଟେ ଦେଖିଦିଅ ଭଲସେ। ଆଉ ସିଆଡ଼େ ଲୋକମାନେ ବହୁତ ଅଛନ୍, ଅଧା ଲୋକ ଡଙ୍ଗର ଉପରକେ ଚଘିଛନ୍, ପାହାଡ଼ ଉପରକେ ଚଘିଛନ୍। ଆରୁ ପାଏନ୍ ବର୍ଷିଲାନ ଏଇଟା ଆକ୍ଚୁଆଲି ଭୁରେ ଭୁରେ, ଭିଜି ଯିମୁ, ବେଶୀ ବେଲ ତ ଭିଡିଓ ନାଇଁ ବନେଇ ପାରେ। ତ ମୋର ଦୋସ୍ତ ସମୀର। ଆଉ ଇ ବାବୁକେ ଝାଡ଼ା ଲାଗୁଛେ ଆକ୍ଚୁଆଲି, ଯେ ନାଇଁ ଟିକେ ଟେର୍, ମାନେ ଟିକେ ଟରଉଛେ। क्या बोला तूने? କେନ୍ତା ଇଆଡ଼େ ଦେଖ ଟିକେ। ଦୋସ୍ତ, ଇଆଡ଼େ ଟିକେ ଦେଖ। ଲାଜେ, ଲାଜେ, ଲାଜେ ହେଇଛନ୍, ବହୁତ ଲାଜେ ହେଇଯାଉଛନ୍। ସୋ, ଇଆଡ଼େ ଗୁଟେ କାରଟେ ହଉଛେ ଏଇଟା। ଆଉ ଇଆଡ଼େ ସତ୍ କହେମି ବୋଇଲେ ଆକ୍ଚୁଆଲି ବେଶୀ କରି ଲଭର ମାନେ ଆସନ୍ ଆକ୍ଚୁଆଲି। क्या बोला तूने? यही नहीं, अभी और सुनिए। ମାନେ ତାପରେ ତାକର୍ ଲାଇଫ୍ ଏନ୍ଜୟ କରବାର୍ ଲାଗି ତ ଆଏସନ୍, ବୁଲି ବୁଲା ଆଏସନ୍। समझ रहे हो? समझ रहे हो आप? समझ रहे हो ना? ଭଲ୍ ଲାଗ୍ସି ଇଆଡ଼େ। ଆଉ ସିଆଡ଼େ ବହୁତଟେ ଟୁକେଲ୍ ମାନେ ବି ବହୁତଟେ ଅଛନ୍। ତାକର୍ ହିରୋ ମାନକର୍ ସାଙ୍ଗେ ଆଇଛନ୍ ବୋଧେ, ଏନ୍ତା ଲାଗୁଛେ। कौन हैं ये लोग? कहां से आते हैं ये? ଏଇଟା ହଉଛେ ସେ ହାତୀ ପାହାଡ଼, ଆଉ ଏଇଟା ସେ ଆମର କୁକୁର ଦୁଇ ପଟ। ଏ, କାହିଁ ହଉଛ? ହଁ, ସେଟାକେ ଝାଡ଼ା ଯାଉଛେ। ବଏଲେ ଏଇଟା ଇଆଡ଼େ ଅଛେ ସୋଲାର ପ୍ଲାଣ୍ଟ, ହେଲା। ସେ ବାବୁ ଦୁଇ ପଟ ଝାଡ଼ା ଯାଇଛନ୍ ଯେ ଆସବାର୍ ନି, ତାହେଲେ ଏଇଟା ମୁଇଁ ଅଟକିଛେଁ। ଏଟା ହେଇଗଲାନ ମିନିମମ୍ 10 ମିନିଟ୍ ଖଣ୍ଡେ ହେଇଗଲାନ ଅଟକିଛେଁ। କେତେବେଲେ ତକ୍ ଝାଡ଼ା ବସବା ସେ, ମହା ମୁସ୍କିଲ ହେ। ଖତରା ଲୋକଟେ। 2-4 ଦିନ ହେଲାନ ଝାଡ଼ା ହେଇଯାଉଛେ ବୋଧେ। ଦୁଇଥର ଏଇଟା ଏନ୍ତା ହେଲାନ। ଇନିକେ ଆଏସୁଁ, ଆରୁ ସଦାକେ ଝାଡ଼ା ଲାଗ୍ସି। ଏଇଟା ଖାଇଦେବା। No, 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 no. ମହା ମୁସ୍କିଲ। ସୋ ଦେଖୁଁ, ଅଟକୁଁ। ଆଗକେ ଭ୍ଲଗ୍ ଦେଖଉଛେଁ ଆପଣମାନକୁ କାଁ କାଣା। Okay. A few moments later. Finally ସେ ଦୁଇ ପଟ ଆସୁଛନ୍, ହେତେ ୱେଟ୍ କଲା ପରେ ଆସୁ ଟିକେ ଖାଲି ଦେଖବ। ଆସଲେ ସେ ଦୁଇ ପଟ। ବା, କାଁ ଝାଡ଼ା ବସୁଥିଲା ବଇ? ମେଟାଲ। ହେଁ? ପାଏନ୍ ପୁନି ଥିଲା ବୋଲି କେନା ବଡ଼ କରୁଛେ ମା, ପୁରା ଆଜି ଦିନ। ଇଟା ମାଂସର ପାଏନ୍ ହିଁ ଲାଗେ। କାଲିର ମାଂସ ମାଡ଼ିଟା। ବେଶୀ ମାଂସ ଖାଇଲେ ଏନ୍ତା ହେବା। ଆର୍ ଦବେ ଦବେ ଖାଇଛ। ଆର୍ ତ ମେନ୍ କଥା ହେଲା ଯେ କାମ ଘରଟା ଖାଇଲେ ତ ମାଂସ ଏନ୍ତା ହେବା ଏକା ଭାଇ। ଜାନଲ କି ନି? ସେଟା ବି ଚାପି ଚାପି ଖାଇବ। ଲୋଭ କରି କରି ଖାଇବ ବୋଲେ ତ ଏନ୍ତା ହେବା ଏକା, ଝାଡ଼ା ହେବ। ସୋ, ମୋର୍ ସାଙ୍ଗମାନେ ଟିକେ କିଛି କଥା ଲଗାସି। ଦୋସ୍ତ, ଇ ଜାଗାକେ କେନ୍ତା କରି ଆସ୍ମା? ଆଉ କେନ୍ ଆଡୁ ରାସ୍ତା ଅଛି ଟିକେ କହ। ସୁବିଧା ପଚରୁଛୁ କେଁ? समझ रहे हो? समझ रहे हो आप? समझ रहे हो ना? ସୁବିଧା ନି। ବୋଲେ, ଜାନବାର୍ ଲାଗି ବୋ। କେନ୍ ଆଡ଼େ, କେନ୍, କହ, କହ, ଟିକେ କହ। ହେଟା ହେଲା ଆମର ଲର୍କିପାଲି। ଲର୍କିପାଲି। ସେଟା ଲର୍କିପାଲିରୁ ଗୁଟେ ରୋଡ ବାହାରିଛେ, ଯେନ୍ତା କି ଆମର ଗନ୍ଧମାର୍ଦ୍ଦନ IT, Gandhamardan IT. Government ITI. Government ITI. ହେ ରାସ୍ତାରୁ ସଦେପାଲି ବୋଲସନ୍ ଗୁଟେ ଗାଁଟେ ଅଛେ। ହେ ରୋଡରେ ପୁରା ସିଧା ସିଧା ଲାଗିଛେ ଆମର ଜାମଡିଗରା। ହଁ, ଜାମଡିଗରା ଛକ୍, ଜାମଡିଗରା। ସାଇଟ୍ କଲେଜ ବୋଲ। ହଁ, ହଁ, ସାଇଟ୍ କଲେଜ, ସାଇଟ୍ କଲେଜ। ନର୍ସିଂ ଥାନ୍ କେ ବୋଲ। ଆମର କାଣା ଇଟା ସୁରସୁରୀ କହେସନ୍। ହଁ, ସୁରସୁରୀ। ସୁରସୁରୀ ଡିପ୍ଲୋମା କଲେଜ ବେଲେ ସବେ ଜାନସନ୍ ବଲାଙ୍ଗୀର, ପଚରେଇ ଦେବେ ବେଲେ ନି ଆପଣଙ୍କୁ କହିଦେବେ। ସୁରସୁରୀ ଡିପ୍ଲୋମା କଲେଜର ନି ହେ ଛକ୍ ଯେନ୍ ଅଛେ ନି କେଁ, ହେ ଛକ୍ରୁ ପୁରା ନି କେଁ ଇଆଡ଼େ ସିଧା ବୋଲେ ରାଇଟ୍ ସାଇଡ୍ କାଟବେ ବୋଲେ ପଲେଇ ଆସବେ ଆପଣ ଇ ଆମର ଚାନ୍ଦଲି ଡଙ୍ଗର କେ, ଯେନ୍ଟା କି ଆପଣ ମାନେ ହାତୀ ପାହାଡ଼ ବୋଲି କହେସନ୍। ଏ ଜାଗା ସୋଲାର ହେଲା। ତ ଇଆଡ଼େ ସୋଲାର ପ୍ଲାଣ୍ଟ ବି ଅଛେ ବୋଲି ଯେନ୍ଟା କହୁଥିଲି ମୁଇଁ। ତ ଏ ଜାଗାକେ ଟିକେ ଦେଖେଇଦେମି, ପାଖକେ ଗଲେ ମୁଇଁ ଭଲସେ ଦେଖେଇଦେମି ଆପଣଙ୍କୁ, ହେଲା। ଆଉ ଏଛେନ୍ ଗ୍ୟାସ୍ ପ୍ଲାଣ୍ଟ କେ ବି ଟିକେ ଯିମା, ମସ୍ତ ଲାଗ୍ବା। ଆଡ଼େ ଅଛେ ଗ୍ୟାସ୍ ପ୍ଲାଣ୍ଟ, ଦେଖେଇଦେମି, ଭଲ୍ ଲାଗ୍ବା। ଏନ୍ ଡ୍ରାଇଭର ଅଛନ୍ ସମୀର ବାବୁ, ଆର୍ ଦେବାଶିଷ କୁମାର କେ ବହି ବଇଛନ୍। ବେଶୀ ବାଟ୍ ନି ବସିବାର ବୋ, କେତେବେଳେ କରୁଛେ, ଇ ବେଲା ଠକୁଛେ। शाबाश बेटा, बहुत बढ़िया। ଚାଲ, ହେ ବୁଲି ଗେଲ ଗା। ଏମାନେ ଖାଲି ଟୁକେଲ ଟୁକେଲ ନେଇଯାଉଛନ୍ ଦି ପଟ। ଇସି, କି କଥା ଏଗୁଡ଼ାକ! ଏ, ଲଜ୍ଜା, ଲଜ୍ଜା। ଇନ ମୋର୍ ମାମା ଘର୍ ଢାବାଟେ ଅଛେ, ସତେ ବୋ ବଢ଼ିଆ ବନାସନ୍, ହେଲା। କେବେ ଲେକିନ୍ ନି ଖାଇବାର୍ ତାର୍ ବଲ, ଖାଲି ଶୁନିଛେଁ। क्या बात है सर, क्या बात है सर, क्या बात है, ये बात है। अरे सर, क्या बात है। ଲେକିନ୍ ଦେଖ, ମୋର୍ ମାମା ଘର୍ ଢାବା ଏଟା। ହେଲା, ଟିକେ ସ୍ଲୋ କର ତ, ସ୍ଲୋ କର। Slow, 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 baby. ତ ମୁଇଁ ଆକ୍ଚୁଆଲି ମୋର୍ ମେନ୍ ଗାଡ଼ି ଅଟକାବାର, ମାନେ ସ୍ଲୋ କରାବାର ଏଟା ହେଲା ଯେ, ମୁଇଁ ଟିକେ ଆପଣମାନଙ୍କୁ ସୋଲାର ପ୍ଲାଣ୍ଟର ଏଟା ଦେଖେଇ ଦେସି ଜାଗା ଟିକେ, ହେଲା। ଭିତରକେ କ୍ୟାମେରା ମାନେ ଏଲାଉ ନି କରନ୍ ତ, ବାକି ଇଆଡ଼େ ଟିକେ କେନ୍ତା ଯେ କାଁ ହେଲା ଯେ, କେ ମେନ୍ ଗେଟ୍ ତ ସାଡ଼େ ରହଲା, ତିଟା ହେଲା। ସୋଲାର ଟାଇମ୍ ଯାଏ। ବେଲେ ଆକ୍ଚୁଆଲି ସାଇଡ୍ ରୁ ଏଟା ବନେଇ କରି ଦେଖେଇ ଦଉଛେଁ ଏଟା। କିଛି ପ୍ରୋବ୍ଲେମ୍ ନି ହେବାର କଥା ଆକ୍ଚୁଆଲି ଭିଡ଼ିଓ ଛାଡ଼ଲା ପରେ। ଆକ୍ଚୁଆଲି ଇଟା ନିକେ ତାର୍ କାଣା ବସନ୍ ବୋ ଇଟା? ମେନ୍ କ୍ୱାର୍ଟର କାଣା ବସନ୍ କି ଇଟା? Head quarter. Head quarter. अरे कहना क्या चाहते हो? ଏ ହଁ, କଣ୍ଟ୍ରୋଲ ରୁମ୍। ହଁ, କଣ୍ଟ୍ରୋଲ ରୁମ୍ ହେ ଆକ୍ଚୁଆଲି, ହେଲା। ଇଟା ଆକ୍ଚୁଆଲି ତାର୍ କଣ୍ଟ୍ରୋଲ ରୁମ୍ ହେ। ଆର୍ ଇନୁ ଏକା ସବୁ ଜିନିଷ୍ ହେସି ଯେ ସାଡ଼େ ଆକ୍ଚୁଆଲି ସୋଲାର ସବୁ ମାନେ ଇଟା ଲଗା ହେଇଛେ, ବୋଲେ ତାର୍ ପ୍ଲେଟ୍ ଲଗା ହେଇଛେ। କଲେଜ ଛକର କେନ୍ ନାଁ ଅଛେ ବେଲେ? କହିଦେବି। ଟିକେ ସ୍ଲୋ କର। ଦେଖ, ବୋର୍ଡକେ ଦେଖ ଭଲସେ। ଟିକେ ସ୍ଲୋ କର, ଅଟକା। ହେଲା, ଏଟା ବଲାଙ୍ଗୀର ଆର୍ 4 କିଲୋମିଟର ଇନୁ। ସମ୍ବଲପୁର ଝାଡ଼ ପାନ୍ନାଗଡ଼ ରୋଡ ସାଡେ ଅଛେ। ଅଟକ, ଅଟକ, ଅଟକ। ଏଇଟା ହଉଛେ ସମ୍ବଲପୁର ରୋଡକେ ସର୍ଟକଟ, ଇଆଡୁ ଯିବାର ଲାଗି ସୁରସୁରୀ କଲେଜ। ହେଲା। ଏଇଟା ହଉଛେ ସୁରସୁରୀ କଲେଜ। ଆଉ ଏଇଟା ଚନ୍ଦନଭାଟି ଯିବାର ଲାଗି ରାସ୍ତା ଅଛେ, ହେଲା। ହେଲା। ଆର୍ ଯଦି ନାଇଁ କେଁ, ଇନୁ ଯଦି ଉତରି କରି ଯଦି ଆପଣଙ୍କୁ ଦେଖାମି ମୁଇଁ ବେଲେ, ଇ ରୋଡରେ ଆପଣମାନେ ଯିବେ ବେଲେ ନାଇଁ କେଁ ସୋଲାରକେ ଆପଣମାନେ ଆରାମସେ ପହଞ୍ଚି ପାରବେ, ହାତୀ ପାହାଡ଼କେ। ଆପଣଙ୍କୁ ଇନୁ ଦିଶୁ ବି ଥିବା, ହେଲା। ତ ଇଆଡୁ ଆସବେ, ଇଆଡୁ ଆସିକରି, ଇ ରୋଡରୁ ଆସିକରି ଡାଇରେକ୍ଟ ଇଟା ଇନୁ ଅଟକିବାର ନାଇଁ ନ, ଇଆଡ଼େ ଡାଇରେକ୍ଟ ଢୁକବେ, ହେଲା। ଇନୁ ଆରାମସେ ଦିଶୁଛେ। ସୋ ଆଗକେ ଦେଖୁଛେ ରୋଡ, ସଦେପାଲି ରୋଡ ଦେଖୁଛେ, ହେଲା, ସଦେପାଲି ଛକ କେନ୍ତା ଦେଖୁଛେ। ଏଇଟା ହଉଛେ ସଦେପାଲି ଛକ, ଗାଡ଼ି ଟିକେ ସ୍ଲୋ କର। ଏଇଟା ସମୀରର। ଏଇଟା ହେଲା ସଦେପାଲି ଛକ। ଇଆଡୁ ଯିବେ ବୋଇଲେ କନପାଲି ଆଡ଼େ ପହଞ୍ଚିବେ। ଆଉ ଏଇଟା ସଦେପାଲି ଗାଁକେ। ଆଉ ଏଇଟା ଆମର ଗାଁକେ ଯିବାର ରାସ୍ତା ଅଛି, ଗଭର୍ଣ୍ଣମେଣ୍ଟ ITI ଯେନ୍ ଅଛି। ଚାଲ, ଇଆଡୁ ଚାଲ। ଇଆଡୁ ବି ହେଲା। ଏଟା ଟ୍ରକ୍ ବାବା ହରନ୍ ମାରୁଛନ୍। ଇଆଡୁ ଏଇଟା ଆମର ଘରକେ ବି ଯିମୁ। ଆଜି ସକାଲେ ପୁରା ଏନ୍ତା ହିସାବେ ପାନି ବର୍ଷି, ଡୁଲି ଡୁଲାନୁ ପୁରା ପେକ୍ ହେଇଯାଇଛେ ମୋର୍ ଦାଦା ମାନେ, ବୁଝଛନ୍ ଏଇଟା। ଦେଖ, ଏଟା ପହ୍ଲା ରୁଆ ଷ୍ଟାର୍ଟ ହେଇଯିବା ଏତକର୍। ହେଲା। ଏଟା ପହ୍ଲା ଅଧା ଯୋଗେଇ ଦେଲେ ନୁହେଁ ତ? ନାଇଁ, ନାଇଁ, ଏଟା କାଦୁ ପୁରା ହେଇଛେ ଖାଲି, ହେଲା। ଏଟା ପହ୍ଲା ଯୋଗା ହେଇଛେ, କେନ୍ତା ଦିଶୁଛେ ଦେଖ, କେତେ ସୁନ୍ଦର ଦିଶୁଛେ ଦେଖ। ଟିକେ ପାଖେ ଦେଖ ତ, ଭିଉ ଦେଖାମା ନଜାରା ଟିକେ। Oh my God, what is this, man? କେତେ ସୁନ୍ଦର ଦିଶୁଛେ ନି କହ। ଦେଖ ଭାଇ, ଆମେ ହଉଛୁ ଦେଶୀ ଲୋକ୍। ଆମର୍ ମେନ୍ ଜିନିଷ ହେଲା ଚାଷବାସ ଆର୍ ବାସିବାସ। ବୁଝିଲ କି? ଆର୍ ପଢ଼ା ଲିଖା ତ ରେ ଅଛି। ତ ଫାଇନାଲି ଆମେ ଗଭର୍ଣ୍ଣମେଣ୍ଟ ITI କେ ବି ପହଞ୍ଚି ଗନୁ। ତ ଇଟା ହଉଛେ ଦେଖ, ଇ ରୋଡ ଯେନ୍ ଅଛେ, ଇ ରୋଡ ଟା ଶାନ୍ତିପଡ଼ାରୁ ଆଏସି ଇଟା, ହେଲା। ତ ଇ ରୋଡ ଯେନ୍ ଆଏସି ଶାନ୍ତିପଡ଼ାରୁ, ଶାନ୍ତିପଡ଼ାରୁ ଆସଲେ ଆପଣମାନେ କାଣା, ସିଧା ଯଦି ଶାନ୍ତିପଡ଼ାରୁ ଆସବେ ବୋଲେ ଆପଣମାନେ ଇ ଛକେ ପହଞ୍ଚିବେ। ଆଉ ଇନୁ ନିକେ ଆପଣମାନେ ଇନକେ ଆଇବେ, ଇ ଜାଗା ଦେଖିଲେ ବୋଲେ ନିକେ ଇ ସାଇଡରେ ହେଲା, ଆପଣମାନେ ସିଧା ପୁରା କ୍ରସିଂ ଅଛେ ଏଟା। ଇ କ୍ରସିଂରୁ ଇଆଡୁ କରି ଯିବେ ବୋଲେ ନିକେ ଡାଇରେକ୍ଟ ସଦେପାଲି ଛକ୍, ସଦେପାଲି ଛକ୍ରୁ ତାପରେ ହେଟା ସିଧା ପଲାବେ ହେଲା। ସିଧା ଗଲା ପରେ ଦେନ୍ ଆପଣମାନେ ପହଞ୍ଚି ଯିବେ ଡାଇରେକ୍ଟ ସୁରସୁରୀ କଲେଜ ଛକ୍କେ। ଆର୍ ହେନୁ ତାପରେ ହେତକର୍ ନିକେ ରାଇଟ୍ କାଟବେ ବୋଲେ ଡାଇରେକ୍ଟ ଆସଲା ହାତୀ ପାହାଡ଼, ଯେନ୍ଟାକି ଆମେ କହେସୁଁ ଚାନ୍ଦଲି ଡଙ୍ଗର ବୋଲିକରି। ସୋ ଫ୍ରେଣ୍ଡସ୍, ଆଜିର୍ ଲାଗି ଏତେ, ଆରୁ ନେକ୍ସଟ ବ୍ଲଗ୍ରେ ଭେଟ୍ ପଡ଼ମା। ଆର୍ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, କମେଣ୍ଟ କରବେ, ଆରୁ ଧଡ଼ାଧଡ଼ ସେୟାର କରବେ, ଆରୁ ସବସ୍କ୍ରାଇବ୍ କରବାଟା ଟିକେ ନାଇଁ ଭୁଲବେ, କାଁ ହେଲା କି ଯେତେ ସବସ୍କ୍ରାଇବର ବଢ଼ିତେ ଯିବେ, ଆମର୍ ମାନେ ଦେଖବାର୍ ଲୋକ୍ ବି ବଢ଼ବେ, ଆର୍ ହେନ୍ତା ତ ଭିଉଅର ବଢ଼ସନ୍ ବାକି ଯେ। अरे, कहना क्या चाहते हो? ହେନ୍ତା କିଛି ନି ସେ। So like, comment, mainly like, comment ଆଉ ସେୟାର କରବେ। ସୋ ଆମର୍ ପଡ଼ାକେ ଆସନୁ, ଠିକ୍ ଅଛେ, ଚାଲୁନ୍ ନେକ୍ସଟ ବ୍ଲଗ୍ରେ ଭେଟ୍ ପଡ଼ମା। ନମସ୍କାର, ଜୁହାର, ଜୟ ମା ସମଲେଇ।